ଇଟା ଘରକେ ଆସଲି କି ଇଟା ଦେଖ, ମୋର୍ ନାନୀ ମା ଏଇନେକା ବରି ଫେନ୍ଦୁଛନ୍। ଆଉ ବରି ଫେନ୍ଦବାରଟା ବହୁତ କଡ଼ା ଏ ନା ଗୋ ନାନୀ ମା? ହଇରେ, ବରି ଖାଇଲା ବେଲେ ମଜା ଲାଗ୍ସି, ଫେନ୍ଦଲା ବେଲେ କେନ। ହାତ୍ ରହି ଯାଇଥିବା ନ। ଆମର୍ ଘରର୍ କିନି ଖାଲି ମୋର୍ ନାନୀ ମାର୍ ହାତେ ସେ ଫେନ୍ଦ୍ ଆଏସି କହେସନ୍, ଆଉ କାହାରିର୍ ହାତେ ମାନେ ଫେନ୍ଦି ଫୁନ୍ଦା ନି ଜାନ, ବୋଇଲେ ଏଥିର୍ଲାଗି ମୋର୍ ନାନୀ ମା ଇଟା ଫେନ୍ଦୁଛନ୍। ଆଉ ଖାଇବାରଟା ସ୍ୱାଦ୍ ଲାଗ୍ସି କିନି, ଲେକିନ୍ କରବାରଟା ବହୁତ କଡ଼ା ଏ। ଯଦି ଫେନ୍ଦବାରଟା ଯଦି ଯାହାର ହାତେ ନି ଆସଲା, ଯଦି ଆସଲା ବେଲେ ତ ଏନ୍ତା ଏନ୍ତା କହିଦିଅ, କହେ ମୁଇଁ ଏନ୍ତା ଏନ୍ତା କହିଦିଅ, କହୁଛେ ଆସାନେ ବୋଲି, ଲେକିନ୍ କଡ଼ା ଏ। ଏଖେନ୍ ଇଟାକେ ପକ, ସୁଖ, ଫିର୍ ମାକଡ଼ ମାନଙ୍କରନୁ ବଞ୍ଚ, କମତି ଏ। ଛତ୍ ଉପରେ ଦିନ ରାତ ବସ, ମାକଡ଼ ମାନେ ଖାଇ ନି ଦେବେ ଡର ହେ। ଆମର୍ ଇଆଡ଼େ ତ ବହୁତ ମାକଡ଼ କେନୁ ପଲେଇ ଯାଇଛନ୍ ଯେ କିନି, ସବକର୍ ଫୁଲ୍ ଗଛ୍, କାଁ କାଁ ଗଛ୍, ସବୁ ଗଛ୍ ଭଙ୍ଗେଇ ଭୁଙ୍ଗା କରି କେତେ ରକମ୍ କରିଦେଲେନ। ଉପରେ ଜିନିଷ୍ ରଖବାରଟା ପୁରା ସେନ୍ତା ହେଇଯାଉଛେ। ସେ ମର୍ଚି ଆଚାର୍ ଆମେ ରଖସୁଁ ଯେ ବହୁତ ଡରେ ଡରେ, କାଚରଟେ ଭଙ୍ଗେଇ ଭୁଙ୍ଗା ଦେବେ ବୋଲି। ଏଇଟା ଉପରକେ ମୁଇଁ ଯିବି, ଏଇଟା ପକାମି। ହଁ ଗୋ, ଜାନବି, ନି ଜାନଲେ ବି କାଁ ହେବା? ଘରର୍ ଲୋକ୍ ତ ଏଇ ବରି ଖାଇବ ଥୋଡ଼ି ନା କେନକେ ବିକି ଦେବ। ଏଇଟା ବରି ପକାମୁ ଏଖେନକା, ଆନି ଆନଲୁ ନ। ଯଦି ଏନ୍ତା ଫେତେକ୍ କରି ପୋଡ଼ି ହେଇତା ବେଲେ କେନ୍ତା ହେତା? ଏଟା ତ ଗୁଟେ ବରି ପକାଲେ ଖାଇ ହେଇତା। ତାପରେ ସବୁ ଗୁଟେ ବରି। ପୋଡ଼ି ନା ମାନ ତ ପାଇ ତୁ। ହେଟା ଗରମ ପାନି ଏଖେ? ନାଇଁ, ନାଇଁ, ଥଣ୍ଡା ପାନି। ଦେଖ ତ, ଗରମ ପାନି କାନ ଆନତ। ହଁ, ତୁମେ ସକାଳୁ। ହାତ କାମ ନି କରବାର୍, କେନ୍ତା ଏଖେନ୍ ବରି ଏନ୍ତା ଏନ୍ତା ପକାମୁ ଯେ। ହଁ, ପକାବୁ। ଇଟା ପରା ଥିଲେ ଠିକ୍ ହେସି। ହେଁ? ଏନେ ଫୋନ୍‌କେ ମଡ଼େଇ ଦେଇଥିଲି, ଆଉ ଏନେ ମୋର୍ ମା ପକାବା ଷ୍ଟାର୍ଟ କରିଦେଲେନ, ଗୁଟେ ପକେଇ ପକାଲିନ। ମୁଇଁ ବି ପକାବି ହେସି। ହାତ କାମ ନି କରବାର୍, ଥଣ୍ଡା ଥି ଏଖେନ୍ ପକା ବୋଇଲେ ଥଣ୍ଡା ପାନି ଥି ବୁଥି ବୁଥି। ମୋର୍ ମାକେ ମୁଇଁ କହିଲି ଗରମ ପାନି ଧରିକରି ଆଇବ ଗୋ, ଥଣ୍ଡା ପାନି ଧରିକରି ଆଇଛନ୍। ପକାବି। ଗୁଟେ ଥି ବସବା ବେଲେ ଗୁଟେ ଲାଇନ୍ ନି ପଲେଇ ଯାଏ ଏଟା। ଏନ୍ତା ହେରି ବସବୁ ବେଲେ କାଣା? ଏନ୍ତା ଗୋଲ ଗୋଲ ପକେଇ ପାରବୁ ମୁଇଁ? ହଁ। ରୁକ, ପକାବି ଦେଖବ ଏଖେନ୍। ମୋର୍ ମାଉସୀ ଟିକେ ଭିଡିଓ କରି ନି ଜାନନ୍ ତ ବେଲେ ତାକୁ ଫୋନଟା ଧରେଇଛେଁ ଏଇଟା। ଏଇଟା ମୋର୍ ହାତେ ଲଟକି ଯାଉଛେ ଏଇ ବରିଟା। ପରାତ ଆନବା କଥା, ବିଲକୁଲ ଆନି ନି ଜାନନ୍। ପୁରା ଗୋଲ ଗୋଲ ହେବାର କଥା। ଗୋଲ ହଉ କି ଟେଢା ହଉ, ଆପଣ ମାନେ କହୁନ୍, ହେଇଟା ପେଟକେ ତ ଯିବା। ପେଟକେ ଯିବା, ଗୋଟେ ଆଖି ଗୋଟେ ସୁନ୍ଦର ନି ଦିଶୁଥିବା। ଯେ ହେଟା ଆମେ ଘରର୍ ଲୋକ୍ ଖାଏମା ନା। ଘରର୍ ଲୋକ୍ ଖାଇବେ, ସୁନ୍ଦର ସୁନ୍ଦର। ଯେ ପାଖୁ ଦେଖାବି ଆପଣ ମାନକେ, ମୋରଟା ହିଁ ଭଲ୍ ଲାଗୁଛେ କହେବେ ଆପଣ ମାନେ। କାହାର କାହାର ଆଡ଼େ ବରି ପକାଲନ? ଏଟା କାଁ ବରି ଗୋ ମା? କଖାରୁ ବରି। ଏଟା କଖାରୁ ବରି ଏ। ମୁଇଁ ଖାଏସି କି ନି ଖାଏ ଏଟା? କିଛି ନି ଖାଉ। ନାଇଁ, ନାଇଁ, ହଷ୍ଟେଲକେ ନଉଥିଲି, ଏଟା କାଁ ବରି? କଖାରୁ ମଞ୍ଜି ଦେଇକି ଭାଜଲା ବରି। ହଁ, ହେ ବରି ବେଶୀ ଭଲ୍ ଲାଗ୍ସି। ଆପଣ ମାନକେ କେନ୍ ବରି ଭଲ୍ ଲାଗ୍ସି? ଥଣ୍ଡା ଲାଗୁଛି ବରି। ଗୋଲ ଗୋଲ ପକଉଛେ କି ନି ପକାବାର, କମେଣ୍ଟରେ କହେବେ। ଏଖେନ୍ ନି ଲଟିଲା, ଥରେ ଟ୍ରାଏ କଲି, ହେଇଗଲା। ଇ ଗୁଟେ ଲାଇନଟା ପକେଇ ଦେସି। ମୋର୍ ମା ଇଟା ବେଶୀ ପକେଇଦେଲେ ନ କି ନି ବେଲେ ତାକର୍ ଟିକେ ବେଶୀ ବେଶୀ ଦୁଶଛେ। ଇଟା ଦେଖ, କେନ୍ଟା ସୁନ୍ଦର ଦୁଶଛେ, କମେଣ୍ଟରେ କହେବ। ମୋରଟା କି ଇଟା କି ଇଟା? ଆଉ ଥଣ୍ଡା ଥି ହାତ୍ କାମ୍ ନି କରବାର୍, ଯେନ୍ ବତ୍ରିଆ ଥଣ୍ଡା ଲାଗୁଛେ ଯେ, ନା ଗୋ ମା? ଥଣ୍ଡାଟା ବଢ଼ି ଯାଉଛି ମଝିରେ। ରଖ ଟିକେ। କାଁ କହେସନ୍ କି ଖାଏବାରଟା କିନି ସୁଆଦ୍ ଏ, ଲେକିନ୍ ପକାବାରଟା ବହୁତ କଡ଼ା ଏ। ଏଖେନ୍ ଥଣ୍ଡା ଥି ପକ, ଇଟା ସବୁ ଭରବାର୍ ଯାକର ଫେର୍ ଆହୁରି ତଲେ ଅଛେ। ନୁହେଁ ସରେ, ଷ୍ଟାର୍ଟିଂ ଏଖେନ୍ ହେଇଛେ। ଫେର୍ ଏତେ ଥଣ୍ଡା ଥି ପୋକ, ମୁଇଁ ଏଥଲେ ଖରା ନିକେ ପଲେଇ ଯାଇଛେଁ ପରେ ବହୁତ ଥଣ୍ଡା ଲାଗୁଛେ, ମୋର୍ ହାତ୍ କାମ୍ ନି କରବାର୍। ହେନେ ପକଉଛନ୍ ହେମାନେ। ଘରେ କେନ୍ କେନ୍ ବରି ମାନେ ପକେଇ ସାରିଲେନ, ଆପଣମାନେ କମେଣ୍ଟରେ ବତାବ ତ। ଆମେ ତ ଖାଲି ଇ ବରି ପକାବା ଷ୍ଟାର୍ଟ କରିଛୁ। ବାଦଲ ପାଗ କରିଦେଲେ ବି ବହୁତ କଡ଼ା ହେ କିନି, ହେଥିର୍ ଲାଗି। ତମେ ବରି କେତେ କ୍ଲାସ୍ ନୁ ଶିଖିଛ ଗୋ? ଏଟା ସ୍କୁଲରେ ଶିଖା ହେସି ରେ। ବରିର ମାଷ୍ଟର ମା ହିଁ। ହଁ, ଆମର୍ ଘରର୍ କିନି ନାନୀ ମା ପୁରା ମସ୍ତ ବରି ପକାସନ୍। ଏତେ ସୁନ୍ଦର ଦିଶସି ଦେଖ, ଘରେ କେହି ଫେନ୍ଦି ନି ଜାନବା। ସବୁ ମା ମାନଙ୍କନୁ ହିଁ ଶିଖସନ୍। ବେଲେ ମୁଇଁ ନାନୀ ମା ନୁ ଶିଖିଛେଁ କହ, ତମର୍ ନୁ ନି ଶିଖି। ବରିଟା ପୁରା ପୋଡ଼ିଯିବା କିନି ମୁଇଁ ଆପଣମାନକେ ଦେଖାମି, ଏତେବେଲେ କେତେ ସୁନ୍ଦର ଦିଶସି ଯେ। ଆମର୍ କଖାରୁ ବରି ହେଇଗଲା ରେଡି। ଇଥି ଅଧା ପୋଡ଼ିଗଲା, ଆଉ ହେଥି ନୁନ୍ ଦିଆ ବାଲା କରୁଛନ୍। ମୋର୍ ଭିଡିଓ କେନ୍ତା ଲାଗଲା କମେଣ୍ଟରେ କହେବେ, ଲାଇକ୍ କରବାର୍ କେ ଭୁଲବେନି। Bye bye.